ସାକ୍ଷୀ। ବାବା ଚୁପ୍। ସାକ୍ଷୀ ରେ। ଏ ସାକ୍ଷୀ, କାଣା ଖାଉଛୁ? ଆମର ସାକ୍ଷୀ ତାକର ବେଡସିଟ୍ ନେଇଛେ ଆଉ ଜାନଲା ନା। ହେଦେ ହେଦେ, ପିଟ ପିଟ। ଏ, ଗାଁ ଯାଇଥିଲୁ, କେତେ ଖାଇଲୁ କହ ତ? କେତେ ଖାଇଲୁ କହ ତ ରେ? ଏତ୍କି ବଲ, ଏତ୍କି, ଏତ୍କି ଖାଇଲି ବଲ। କେତେ ଖାଇଲୁ ଗାଁ ଯାଇଥିଲୁ ଯେ କହ? ଏତ୍କି, ଏତ୍କି, ଏତ୍କି। ଏତ୍କି ଖାଇଲି ବଲ। ଏତ୍କି, ଏତ୍କି, ଏତ୍କି। ହୁ ରେ। ଆ ବଲ, ହୁ କେ ଆ ବଲ। ଆ। ଆ, ଆ। ଆଇ ଅଂଶିକାର ବେଲେ ତାର ଭିଡିଓ ବନେଇ ନି ଜାନଥି ମୁଇଁ। ଭିଡିଓ ଟିକେ ଟିକେ ଏନ୍ତା ବନେଇ ବନେଇ ରଖିଥିତି। ଆରେ ପକୋଡ଼ି ଦବା, ଆରେ କୁକୁରା। ଆ, ପକୋଡ଼ି ଦେବୁ କାଏଁ? ଏତି ଗୁଜ୍ ଗା। ହେ ଦେ, କୁକୁର କେ ଡାକୁଛି ରେ। ସାକ୍ଷୀ ରେ, ଜୁତା ଗୋଟେ କରି ଦେଖ। ଜୁତା କରି ଦେଖ, ଜୁତା। ଏ, ନମ, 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 ନମ। ନମ, ନମ। ଏ ସାକ୍ଷୀ, ନମ, ନମ। ଏ ସାକ୍ଷୀ, କେତେ ଖାଇଲୁ? ଏ ସାକ୍ଷୀ। କେତେ ଖାଇଲୁ ସାକ୍ଷୀ? ହଁ, ପା କର, ଇଛନ୍ ପା କର, ଉଲେ ହେବା। ପା କର, ମୁଇଁ ପା କରବି ରେ। ଏ ସାକ୍ଷୀ, ମୁଇଁ ପା କରବି। ଦୁଇଟା ଠିଆ ହିଅ, କାର ବାଟେ ଯିବା ଅଛି? ଦୁଇଟା ଠିଆ ହିଅ। ତମେ ତ ଜବରଦସ୍ତି ଟେକି ଦଉଛ ନା ତାକେ। ହେ ସୁନ୍ଦର ସୁନ୍ଦରୀ ମାନେ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଏକଦମ୍ ମସ୍ତ ଅଛୁଁ। ଆଜି ଫିର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡିଓକେ ସମସ୍ତଙ୍କୁ ଆମେ ୱେଲକମ୍ କରୁଛେଁ। ତ ଟାଇମ୍ ହେଇଥିଲା ନା ଇଟା 7, ଆରୁ ମୁଇଁ ଆଜ୍ ଜଲ୍ଦି ଟିକେ ଗାଧି ବୁଡ଼ି ପକେଇଛେଁ। ଜଲ୍ଦି ଗାଧି କରି ସିଧା ମୁଇଁ ରନ୍ଧା ଘରକେ ଆସିନେ। ହାଏ, ହେଲୋ, ନମସ୍ତେ, ଜୁହାର କିଛି ବି ନାଇଁ, ସିଧା ରନ୍ଧା ଘରକେ ଗାଧି କରି ଆସିନେ। ଆଜ୍ ବନାମି ମଡ଼ା ପିଠା। ଆପଣମାନେ ତ ଥମ୍ବନେଲ୍ ଦେଖିକରି ଜାନି ହିଁ ଯାଇଥିବେ। ଆମେ କିନି କାଣା ଖାଇବାର୍ ଲାଗି ତିହାର ବାହାର, ସେ ଲକ୍ଷ୍ମୀ ବସା, ଗୁରୁବାର, ଆମେ କିଛି ନା ଦେଖୁଁ। ଯେବେ ମନ୍ କଲା ସେବେ ବନେଇ ପକାସୁଁ। ତ କାଲି ଗୁଟେ ପ୍ୟାକେଟ୍କେ ସୁଜିର କାକରା ପିଠା ବନେଇଥିଲି, ଯେନ୍ଟା କି ସୁଜି ପିଠା କହେସୁଁ ଆମେ, ପୁର ଦିଆ ସୁଜି ପିଠା। ତ ସେନୁ କିନି ଇଟା ଗୁଟେ ପ୍ୟାକେଟ୍ ବଚିଥିଲା, ଗୁଟେ ପ୍ୟାକେଟ୍ କାଲି ବନାନି। ତ କାଲି ଯେତେବେଲେ ବନାନି, କାଲିଟା କାଲି ସରିଗଲା। ତ ଆଜ୍ ସକାଲୁ କିନି ମତେ ମନ ହେଲା ମଡ଼ା ପିଠା ଖାଇବାର୍ ଲାଗି। ଆରୁ ମୁଇଁ ଯେନ୍ ହେ ପିଠା ନାଇଁ କେଁ, ବସ୍ ଗୁଟେ ହିଁ ଖାଇ ପାରିଛେଁ, ଜାନିଛ। ଆର୍ ଦେବ୍ ଖାଇଲେ ସାୟଦ୍ ତିନିଟା, ଆରୁ ବାକି କିଏ କିଏ ଖାଇଲେ ଯେ ମୁଇଁ ବି ନାଇଁ ଜାନେ। କେତେ କେତେବେଲେ ସରିଗଲା ଜାନି ବି ନାଇଁ ହେଲା। ବାପାକେ ଦୁଇଟା ଦେନି, ବାବୁ ଦୁଇଟା ଆନିକରି ଖାଇଲେ। ଆର୍ ପତା ନାଇଁ କାହିଁ ଗଲା ସେ ପିଠା ଯେ 15-20ଟା ତ ବନି ହିଁ ଥିଲା, ହାଁ। ତ ସେଥିର୍ଲାଗି ଭାବଲି ସକାଲ ସକାଲ ମଡ଼ା ପିଠା ବନେଇ ପକାସି, ଆରୁ ଇନ ଗଞ୍ଜ ଗୁଟେ ବସେଇ ପକେଇଛେଁ, ଆରୁ ଇନ କିନି କାଲିର ଯେନ୍ ବଚଲା ସେ ନଡ଼ିଆ କୁରା ବି ଥିଲା। ତ ମୁଇଁ ଚାଲ ଫିର୍ ଜଲ୍ଦି ଜଲ୍ଦି କରି ରେଡି ହେଇଗଲି, ଆରୁ ଲିପଷ୍ଟିକ୍ ପାଉଡର ବି ଲଗେଇ ନେଇଥିଲି। ପାଏନ୍ ପହଲା ଟିକେ ଗରମ କରିଦେସି, ତାରପରେ ଯାଇକି ଲଗେଇ ହେମି ବେନି। ତ ଲିପଷ୍ଟିକ୍ ପାଉଡର ଟିକେ ଲଗେଇ ହେଇ ସାରଲା ପରେ ମୋର୍ ସୁନ୍ଦର ସୁନ୍ଦର ମୁହଁକେ ଟିକେ ଫିଲ୍ଟର ଲଗେଇ କରି ଦେଖି ପକାଲି, ଆର୍ ତାରପରେ କିନି ହେତେ ବି ଖରାପ ନାଇଁ ଦିସେ ବୋ, ରିଅଲରେ ଟିକେ ହେତେ ବି ମାନେ ଭଲ୍ ବି ନାଇଁ ଦିସେ। ତ ବାକି ଦିଶସି, ଯେନ୍ତା ତେନ୍ତା ଦିଶସି, ଆରୁ ହେଥିର୍ଲାଗି ଫିଲ୍ଟର ଲଗାବାର୍ ଲାଗି ପଡ଼ସି। ତ ଇନ ତାପରେ ସୁଜିକେ ଦେଇଦେଲି, ସୁଜିକେ ଘାଣ୍ଟଲି ଘାଣ୍ଟଲି, ଚିନି ଆରୁ ଇଲାଇଚି ଟିକେ ଦେଇ ଦେଇଥିଲି ନା, ଇଲାଇଚି ନାଇଁ ଦେଇଥିଲି, ଇଲାଇଚି ମୁଇଁ ନଡ଼ିଆରେ ହି ମାନେ ଗ୍ରାଇଣ୍ଡ କରିଥିନି କିନି ଯେତେବେଲେ, ତ ହେତେବେଲେ ଦେଇ ଦେଇଥିନି। ଆର୍ ନଡ଼ିଆକେ ମୁଇଁ ରେତି ନାଇଁ ପାରେ, ତ ଛୋଟ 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 କରି କାଟି କରି ମୁଇଁ ଗ୍ରାଇଣ୍ଡରରେ ଟିକେ ମାନେ ଝଟକା ଦେଇ ଦେଇ କରି ଗ୍ରାଇଣ୍ଡ କରିଦେସି। ତାପରେ ସେନ କିନି ଗୁଡ଼ ଦେଇକରି ଟିକେ ବାକି ପାକ୍ ବନେଇ ଦେଇଥିନି। ତ ହାତ୍ ମୋର୍ ବହୁତ୍ ଟେ ପେନ୍ ହେଇଯାଇଥିଲା ନା, ଆକ୍ଚୁଆଲି ଇଟା ଯେତେବେଲେ ଘାଣ୍ଟବ କିନି ବହୁତ୍ ଟେ ଦରଦ ହେସି। ଗୁଟେ ଲୋକର୍ ହେଲ୍ପ କିନି ବହୁତ ହି ଜରୁରୀ ଥିସି, ଲେକିନ୍ ଗ୍ୟାସ୍ରେ ବନାଲା ବେଲେ ଆର୍ କାହାର ହେଲ୍ପ ଦରକାର, ମାନେ କିଏ କରବା ହେଲ୍ପ, ନାଇଁ କିନି? ତ କଢ଼େଇରେ ମୁଇଁ ହେଥିର୍ଲାଗି ଘାଣ୍ଟସି, ଧର କଢ଼େଇ ଆରୁ କେତେ ଆରୁ ଯାଇକରି ବାହାର କରମି ବେନି, ଗଞ୍ଜରେ ହିଁ ବନେଇ ପକାଲି। ତ ଇନ ଫାଇନାଲି ସରଲା, ଟିକେ ବାକି ଥଣ୍ଡା ହେବାର୍ ଲାଗି ଛାଡ଼ିଦେନି। ଥଣ୍ଡା ହେଲା ପରେ କିନି ଇଟାକେ ମୁଇଁ ଟିକେ ମାନେ ଦେଖ, ଟିକେ ପାଣିଆ ଥିସି କିନି, ତ ପାଣିଆ ଥିବା ବେଲେ ଟିକେ ବାକି ଛାଡ଼ିଦେବ, ଯେତେବେଲେ ଜମି ଯାଏସି, ସେତେବେଲେ ଇଟାର୍ ଯେନ୍ ନାଇଁ କେଁ ଟେକ୍ସଚର୍ ଟିକେ ଟାଣ୍ ହେଇଯାଏସି, ଆର୍ ଟିକେ ଟାଣ୍ ହେବା ବେଲେ ଯାଇକରି ଇଟା ଭଲ୍ ହେସି। ତ ହେଥିର୍ ଲାଗି ଥାଲି ଗୁଟେରେ ବି କାଢ଼ିଦେନି। ତାରପରେ ଫିର୍ 10 ମିନିଟ୍ ବାକି ଥଣ୍ଡା ହେବାର୍ ଲାଗି ଛାଡ଼ିଦେନି, ସେତ୍କି ଭିତରେ ମୁଇଁ ଆନି ଗଲି ପାଏନ୍। ଆଉ ଇନ ଗୁଲାପ ଫୁଲ୍ ଗୁଟେ ଫୁଟିଥିଲା ବେଲକେ କିନି ଗୁଲାପ ଫୁଲ୍ ଗୁଟେ ଖୁଜି ହେଇକରି ଯେନ୍ ପ୍ରକାର ଷ୍ଟାଇଲ୍ ମାରୁଛେଁ ଯେ ଓହୋ, କହ ନାଇଁ ନା ରେ ବୁଆ। ତାରପରେ କିନି ପଲେଇ ଆସଲି, ପଲେଇ ଆସଲା ପରେ ଏବେକା ବନାମି ମଡ଼ା ପିଠା। ତ ଗଞ୍ଜରେ କିନି ପାଏନ୍ ଟିକେ ଦେଇକରି ମୁଇଁ ଜାଲିକେ ବସେଇ ଦେଇଛେଁ। ହେନ ଅଲରେଡ଼ି ମୁଇଁ ପାଏନ୍ ଟିକେ ଦେଇ ସାରିଛେଁ ବଲ ତ ହେଥିର୍ ଲାଗି। ଆର୍ ଗ୍ୟାସ୍ ଟିକେ ଜଲେଇ ଦେଇଛେଁ। ଆରୁ ଇନ ତାପରେ ମୁଇଁ ବନାବା ଷ୍ଟାର୍ଟ କରି ପକାଲି ଗୁଟେ ଗୁଟେ କରି। ଚାଲ ଫେର୍ ବନେଇ ପକାମା। ତ ମଡ଼ା ପିଠାକେ ଟିକେ ଟିକେ ପହଲା ତ ମାନେ ସେ ମସାଜ କରିଦେନି ବିଚରାକେ, ଜାନିଛ କିନି, ଗୋଡ଼ ହାତ ଦୁଖୁଥିବା ବି କହି ତ ନାଇଁ ହୁଏ। ତାପରେ ଗୁଟେ ଗୁଟେ କରି ବନାବାର୍ ମୁଇଁ ଷ୍ଟାର୍ଟ କନି। ଆର୍ ମତେ କିନି ପିଠା ପନା ବନାବାରେ କିଏ ପାରଙ୍ଗମ ଅଛେ ବୋଲଛ, ମୁଇଁ ଗଞ୍ଜେ ବି ଏକା ସଙ୍ଗେ ବନେଇ ପକାମି, ଜାନିଛ କିନି। ତ ଇଆଡ଼େ ପାଏନ୍ ଗରମ ହଉଥିବା, ସେତ୍କି ଟାଇମ୍ ଭିତରେ ଜଲ୍ଦି ଜଲ୍ଦି କରି ବନେଇ ଦେସି। ତ ପ୍ରେସର କୁକର୍, ମାନେ ଇଡଲି ଛାଞ୍ଚ କିନି ବାହାର୍ ନାଇଁ କରନି ନା, ମୁଇଁ କିନି ଇନ ଗଞ୍ଜରେ କିନି ଜାଲିବାଲା ଇଟା ଗୁଟେ ରଖିଦେଲି। ଆର୍ ଦେଖ, ଆଜକାଲ୍ ଆର୍ ମାସେ ପରେ ତ ମାଣବସା ଗୁରୁବାର ଆସ୍ବା, ତ ହେତେବେଲକେ ଯଦି ଏନ୍ତା ସିଝାମି ବେଲେ ସିଝବା କି ନାଇଁ ବୋଲିକରି ଆଜ୍ ମୁଇଁ ଟ୍ରାଏ କରିଛେଁ। ସେଦିନେ ଫିର୍ ମତେ ଅପନ୍ ଡେଟ୍ ହେବାର୍ ନାଇଁ ନା ଭାଇ, ତ ହେଥିର୍ ଲାଗି କିନି ଆଜ୍ ଇଟା ଟ୍ରାଏ କରନି, ତ ହେବା କି ନାଇଁ ହେବା ବୋଲିକରି, କାରଣ ମୁଇଁ ଆଗରୁ କେବେ ବି ନାଇଁ କରବାର୍। ଗଞ୍ଜ ଭିତରେ କାଠି ଦେଇକରି, ପିଆଲ ଦେଇକରି ମୁଇଁ କରିଛେଁ, ବନେଇଛେଁ, ଲେକିନ୍ ଏନ୍ତା କରି ନାଇଁ ବନାବାର୍। ତ ଆଜ୍ ମୁଇଁ ଫାର୍ଷ୍ଟ ଟାଇମ୍ ଟ୍ରାଏ କରନି, ତ କେନ୍ତା ହେବା ବୋଲିକରି। ତ ଚାଲ ଫିର୍ ଦେଖମା ଲାଷ୍ଟରେ କେନ୍ତା ହେବା ଯେ ନି। ତ ବସ୍ ସେଟା ଥିଲା କଥା। ଟେଷ୍ଟି ଟେଷ୍ଟି ମଡ଼ା ପିଠା ବନଉଛେଁ। ସୁଜିର ମଡ଼ା ପିଠା ଆପଣମାନେ ବନେଇଛନ୍ କି ନାଇଁ ଯେ ମତେ କହେବେ। ଦେଖ, ସୁଜିର ମଡ଼ା ପିଠା କିନି ବହୁତେ ଟେଷ୍ଟି ଲାଗ୍ସି ଏକ୍ଚୁଆଲି। ମତେ କିନି ଚାଉଲ୍ ମଡ଼ାରୁ ବେଶୀ କରି କିନି ସୁଜି ମଡ଼ା ପିଠା ଟିକେ ଭଲ୍ ଲାଗ୍ସି, କାରଣ ଇଟା ଟେଷ୍ଟ କିନି ବହୁତ ହି ଭଲ୍ ଲାଗ୍ସି। ତ ଆପଣମାନେ କେବେ ବନେଇଛନ୍ କି ନାଇଁ ଯେ କହେବେ ମତେ। ଆର୍ ମୁଇଁ କିନି ସୁଜିର ମଡ଼ାକେ ଅଲଗ୍ ଅଲଗ୍ ସାଇଜ୍‌ର ବନଉଥିନି, ମାନେ ଜନ୍ ବାଗି ବନଉଥିନି, ସେ ମୋମୋ ବାଗି ବନଉଥିନି, ତାପରେ ସେ ଗୁଜିଆ ବାଗି ବନଉଥିନି। ତ ସେତେବେଲକେ ବାବୁ ଆସିକରି, "ଓହ, କେତେ ପ୍ରକାର ଭେରାଇଟି ଭେରାଇଟି ପିଠା ବନଉଛନ୍, ହେନ୍ତା କରି ଲୋକ୍ ବନାସନ୍ କେଁ? ଗୋଲ୍ ଗୋଲ୍ କରି ତ ବନାଲେ ହେତା।" ତ ମୋର୍ ମନ୍ ମୁଇଁ ଯେନ୍ତା ବି ବନାଲି ବୋଲିକରି ହେଟା ମୁଇଁ ମାନେ ଅଲଗ୍ ଅଲଗ୍ ପ୍ରକାରର ବନଉଥିଲି। ତ ଇଆଡ଼େ ମୋର୍ ପିଠା ବନା ବି ସରିଗଲା, ଇଆଡ଼କେ ମୋର୍ ପୁର୍ ବି ସରିଗଲା। ଆଜ୍ କିନି ନାଇଁ ବଚଲା, ଇଟା କିନି ଦୁଇଟା ନଡ଼ିଆ ଘରେ ଅଲରେଡ଼ି ଥିଲା, ତ ସେ ଚୁପଲା ନଡ଼ିଆ ବୋଲ ତ ସେଟାକେ ମୁଇଁ ଇ କରିଦେଇଥିନି। ଆର୍ ଗୁଡ଼୍ ପୁର୍ ଦେଇକରି ବନାବ ନିକା ଅଲଗା ହି ଟେଷ୍ଟ ଲାଗ୍ସି। ଗୁଡ଼୍‌ର କାହାକେ ପସନ୍ଦ ଲାଗ୍ସି କହେବେ ମତେ। ତ ଇନ ଇଟା ମୁଇଁ ଦେଇକରି ଛାଡ଼ିଦେଲି ଢାକି କରି। ତାପରେ ସେତ୍କି ଟାଇମ୍ ଭିତରେ ଭାଜି ଶାଗ୍ ବାଛି ପକଉଛେଁ। ଇ ଯେନ୍ ଭାଜି ଶାଗ୍ ନାଇଁ କେଁ, ଇଟା 20 ଟଙ୍କା। ଆପଣମାନଙ୍କର ସାଇଡ୍ କେତେ ଟଙ୍କା ଯେ କହେବେ। ଆରୁ ଇଆଡ଼େ ତ ପେଣା ହିସାବରେ ଆର୍ ବିକ୍ରି ନାଇଁ ହେବା ନା, କେଜି ହିସାବରେ ବିକ୍ରି ହଉଛେ। ଆମେ ବି ବିକୁଛୁଁ ବୋଲ ତ ଆମେ ବି ଆମର୍ 5 ଟଙ୍କା ହିଁ ଲାଭ୍ କରସୁଁ, ଲେକିନ୍ ଏତ୍କି ରେଟ୍, ହେଥିର୍ ଲାଗି କିନି ଲୋକମାନେ କିଚେନ୍ ଗାର୍ଡେନ୍, ସେ ଛତ୍ ଉପରେ ଯେନ୍ ଗାର୍ଡେନ୍ ବନେଇ ବନେଇ କରି ନାଇଁ କେଁ, ଏନ୍ତା ଜଗେଇ ଜଗେଇ କରି ଖାଉଛନ୍। ମାନେ 80 ଟଙ୍କା କେଜି ବେଲେ, ଜାନିଛ, 80 ଟଙ୍କା କେଜି ସୋରଷୋ ଶାଗ୍, ମାନେ ଯେନ୍ ଖେଜା ବାଟେ ମିଲୁଥିଲା, ମାନେ ଖାଇ ନାଇଁ ପାରୁଥିଲୁ, 5 ଟଙ୍କାର ଶାଗ୍ ଆନଲେ ପେଣେ ଦଉଥିଲେ, ମାନେ ଉଘେଇକି ଦଉଥିଲେ ଆମେ ହେତ୍କି ହେତ୍କି ଶାଗ୍। ତ ଆଜ୍ କା ଡେଟ୍‌ରେ 60 ଟଙ୍କା ସୋରଷୋ ମାନେ ଡାଲ୍ ଆରୁ 80 ଟଙ୍କା ଇ ଯେନ୍ ଡାଲ୍ ନାଇଁ କେଁ, ଭାଜି ଡାଲ୍, ତ କା'ଣକେ ଖାଏବ କହ ତ? ଏନ୍ତା କରି ବାଛିଦେଲି। ଆର୍ ଇ ଯେନ୍ ଶାଗ୍ ନାଇଁ କେଁ, କେଡ଼େ ଖଣ୍ ହେବା ଯେ କେଜାନି କଥା ଏ। ଆର୍ ବହୁତଟେ କିରା ବି ଖାଇଥିଲା, ଆର୍ ଖରାପ୍ ବି ହେଇଯାଇଥିଲା। ପାଏନ୍ ବର୍ଷା ଲାଗିକିନି, ଯେନ୍ ପାଏନ୍ ପଡୁଛେ ବେଲକେ ଖରାପ୍ ବି ହେଇଯାଉଛେ। ତ ଆପଣମାନଙ୍କର ସାଇଡ୍ କେତେ ଟଙ୍କା ବିକ୍ରି ହଉଛେ ବତାବେ। ଆରୁ ଇନ ତାପରେ ମୁଇଁ ଆସ୍ଲି ଚୁଆଁ ଶାଲ୍‌କେ, ଚାଉଲ୍ ବି ଧୁଇମି ଆର୍ ଶାଗ୍‌କେ ବି ଏକା ସଙ୍ଗେ ଧୁଇ କରି ନେମି, ବସେଇଦେମି। ସିଆଡ଼େ ବସିଛେ ତାଲି ଏତ୍କି ବେଲ୍ ହେଲା ବି ମୁଇଁ ନାଇଁ ଉତରାବାର୍। ତ ଟିକେ ବାଗି ଇଟା ଯଉ ଆର୍ ଭଲ୍‌ସେ ସିଝୁ ବୋଲିକରି ଛାଡ଼ି ଦେଇଛେଁ। ଆମେ ତ ସବୁଦିନ୍‌କେ ନୂଆ ନୂଆ ଜିନିଷ୍ ବନେଇ ବନେଇ କରି ଖଉଥିସୁଁ, ଆରୁ ମୁଇଁ କିନି ଏନ୍ତା ମତେ ଭଲ୍ ଲାଗ୍ସି ବୋଲେ ତ, ଯଦି କିଏ ତାରିଫ୍ ଟିକେ କରିଦେଲେ ମତେ ଭଲ୍ ଲାଗ୍ସି। ତ ହେଥିର୍ ଲାଗି ମୁଇଁ ସବୁଦିନ୍‌କେ ବନଉଥିସି। ଆର୍ ମଡ଼ା ପିଠା ବନାବାର୍ ଲାଗି କାଣା ମୁଇଁ ହେତ୍କି ଦିନ୍ ତକ୍ ଜଗ୍‌ମି? ମତେ ଯେବେ ମନ୍ କଲା ପରେ ନାଇଁ କହେସନ୍ କେଁ, ମେହେଜି ମନ୍ କଲେ ଅର୍ଷା ଆରୁ ଇନ୍ଦ୍ର ମନ୍ କଲେ ବର୍ଷା ବୋଲିକରି, ହେନ୍ତା ବାଗି କଥା ଏ। ଆରୁ ମୋର୍ ତ ଯେତେବେଲେ ମନ୍ କଲେ ମୁଇଁ ଯେତେବେଲେ ଜାଣା ବି ବନେଇ ପକାସି। ତ ଏନ ଧୁଇ ଧୁଆ ପକାଲି ଚାଉଲ୍‌କେ ବି ଆରୁ ଭାଜି ଶାଗ୍‌କେ ବି, ତାପରେ ମୁଇଁ ଆନି ପକାଲି ଘରକେ। ତ ଚାଲନ୍ ଫେର୍ ବନାବା ଷ୍ଟାର୍ଟ କର୍ମା, ଶାଗ୍ ତୁନ୍ ରନ୍ଧା ବଢ଼ା ହୋ। ତାପରେ ଇନ ମୁଇଁ ଖୁଲି ଦେଖିଥିଲି ଯେ କେନ୍ତା ସିଝଲା ନା କି ନାଇଁ ବୋଲିକରି। ଗ୍ୟାସ୍ ଏବେ ତକ୍ ବି ଅଫ୍ ନାଇଁ କରବାର୍, ଆର୍ ତଲ୍ ଆଡ଼କେ ଟିକେ ଟିକେ ବାହାରିଥିଲା। ତ ମୁଇଁ ତାପରେ କାଣା କନି, ତଲ୍ ଆଡ଼କେ ହେଟା ଟିକେ ଲାଗିଛେ ବେଲକେ କିନି ଟିକେ ଥଣ୍ଡା ହେଇଦିଅ, ଯେନ୍ତା କି କାଢ଼ି ହେବା ବେନି। ଆର୍ ଫେର୍ ଭୁଇଁତି ଯଦି ରଖିଦେମି ବେଲେ ଅବସ୍ଥା ନାଇଁ ହେଇଯିବା କେଁ, ହେଥିର୍ ଲାଗି। ତାପରେ ଇଟା ମୁଇଁ ଭାତ୍‌କେ ଦେଲି ବସେଇ। ତ ଇନ ଦେଖିପାରୁଥିବେ, ପୁରା ମସ୍ତ ମଡ଼ା ପିଠା ଇନ ସିଝି ଯାଇଛେ। ମୁଇଁ ତ ନାଇଁ ସିଝେବି ବୋଲିଥିନି, ବାକି ସିଝି ଯାଇଛେ। ତ ହେଟା ଟିକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ତାପରେ ସେତ୍କି ଭିତରେ କିନି ମୁଇଁ କାଣା କଲି, ପଲଙ୍ଗ୍‌କେ ବି ଟିକେ ଫାପରି ଦେଲି। ଆଉ ଇ ଯେନ୍ ବେଡସିଟ୍‌ଟା ଅଛେ, ଆପଣମାନଙ୍କୁ କାଣା ପସନ୍ଦ ଲାଗୁଛେ? ଇଲାଷ୍ଟିକ୍ ବାଲା ବେଡସିଟ୍ ଆରୁ ବହୁତ ହି ଭଲ୍ କ୍ୱାଲିଟିର ଆସିଥିଲା। ଜଷ୍ଟ ସାଇଡ଼୍‌ରେ ଟିକେ ଚିରି ହେଇଥିଲା, ହେନ୍ତା ତ ହେସି ଏଖା। ଦେଖ, ଗୁଟେ ଜିନିଷ୍ ବନୁଛେ ବେଲେ ଟିକେ ସାଇଡ଼୍‌ରେ ଚିରି ହେବାଟା କି ଟିକେ କଟି ଯିବାଟା ହେନ୍ତା ଗୁଟେ ନର୍ମାଲ୍ କଥା ଏ। ଆମେ ତ ହଜାର ହଜାର ଟଙ୍କା ଦେଲା ଶାଢ଼ୀ ବି ହେନ୍ତା ହଉଛେ, ତ ହେଟା ଗୁଟେ ନର୍ମାଲ୍ କଥା ଏ। ତମେ ଏକ୍ସଚେଞ୍ଜ କରିପାରବ, ରିଟର୍ନ କରିପାରବ, ଲେକିନ୍ ଇଟା କିନି ବହୁତ ଭଲ୍ ଲାଗଲା ମତେ। ତାରପରେ ଇଟା ମତେ କିଏ ଗୁଟେ ଡାକୁଥିଲା କେ, ମୁଇଁ ଇଟା ଶୁନୁଥିଲି ସେ କଥାକେ, କାଣା କାଣା ବୋଲିକରି। ତ ବସ୍ ସେଟା ଥିଲା, ଆରୁ ମା କି କିଏ ଗୁଟେ ମତେ ଡାକୁଥିଲେ ସାୟଦ୍ ଇଟା। ତ ମୁଇଁ ବେଡ୍‌କେ ଟିକେ ଫାପରି ଦେସି, ଘର୍ ଦୁଆର୍‌କେ ଟିକେ ବନ୍ଧେଇ ଦେସି। ମୋର୍ କିନି ସବୁବେଲକେ କିନି କାମ୍ ହିଁ ଥିସି, ଆର୍ ଦିନ ଭର୍ ମୁଇଁ ଯେତେ ଟିକେ କାମ୍ କରସି କିନି, ମୁଇଁ ଯଦି କହେବାର୍ ଲାଗି ଯିମି, ସକାଲୁ ବେଲ୍ ବୁଡ଼ି ଯିବା। ତ ପାପଡ଼ା ପୁପଡ଼ି କରିଦେଲି, ତାପରେ ଘରକେ ଟିକେ ପୁଛା ମାରିଦେଲି। ଦେଖ, ଇଟା ଯଦି ପୁଛା ଯଦି ନାଇଁ ମାରବ ବୋଲେ କିନି ଗୋଡ଼୍ ହାତ୍ ସୁରକୁ ସୁରକୁ କରୁଥିସି, ତ ହେଥିର୍ ଲାଗି ମୁଇଁ ଡେଲି ଡେଲି ବି ଟିକେ ଟିକେ ପୁଛା ମାରି ଦଉଥିସି। ଆର୍ ଗଡରେଜ୍ ତଲ୍ ଇ ତଲ୍ ମାନେ ଯେନ୍ ଫ୍ରିଜ୍ ତଲ୍ ଇଟା ମାନେ କିନି ସଫା କରବାକେ ସହଜ୍ ହେଇଯାଏସି। ମୁଇଁ କିନି ଘରେ ବନାସି। ଦେଖ, ଘିନି ଆନଲା ପୁଛା ମତେ ଟିକେ ଖାସ୍ ଭଲ୍ ନାଇଁ ଲାଗେ, ତ ମୁଇଁ କେବେ ଘିନି ବି ନାଇଁ ଆନବାର୍। ଯଦି ଘରେ ଯଦି ଆମର୍ ଫଟା ଟୁଟା କପଡ଼ା ଗୁଟକେ ଯଦି ଆମେ ଆଡ଼ଜଷ୍ଟ କରି କରି ବନେଇ ପାରୁଛୁଁ, 150-200 ଟଙ୍କା ବଚେଇ ପାରୁଛୁଁ, ତ କାଁ ହେଲା ଯେ ଫେର୍ ଗୁଟେ ଘିନି ଯିବା ବାଗି ଲାଗ୍ସି ମତେ। ଆରୁ ଏକ୍ ଏକ୍ ପଇସା ମୁଇଁ ବହୁତ ହି ଭାବି ଚିନ୍ତି କରି ଖର୍ଚ୍ଚା କରସି। ମୋର୍ ଲାଗି କିନି ଗୁଟେ ଗୁଟେ ପଇସା ବି ବହୁତ ହି ଇମ୍ପୋର୍ଟାଣ୍ଟ ଥିସି, କାଏଁଥିର୍ ଲାଗି କି ମାନେ ଗରିବୀ କାଣା ଯେ ମୁଇଁ ଦେଖିଛେଁ ନା ଭାଇ। ତ ସେତେବେଲକେ ଏକ୍ ଏକ୍ ପଇସା ବହୁତ ହି କିମତି ଥିଲା ଆମର୍ ଲାଗି, ତ ହେଥିର୍ ଲାଗି। ତ ଇନ ତାପରେ ଘର୍ ଦୁଆର୍କେ ମୁଇଁ ଭଲସେ କରି ପୁଛା ପୁଛି ମାରିଦେଲି। ପୁଛା ମାରି ସାରଲା ପରେ ଇନ ବାଇଗନ୍ ଗୁଟେ ପୋଡ଼ୁଛେଁ, ଭିତରେ ମିର୍ଚା ଲେସୁନ୍କେ ଭରି ଦେଇଛେଁ। ବାଇଗନ୍ଟା ଇନ ପୁଡ଼ି ଯାଇଥିଲା ନା, ଆର୍ ସେତ୍କି ଭିତରେ କିନି ମୁଇଁ ଶାଗ୍ ବି ରାନ୍ଧି ଦେସି ବୋଲି ଭାବଲି। ତ ଇନ ପିଆଜ୍, ମିର୍ଚା ଯାହା ଯାହା ପାତଲଘଣ୍ଟା ଦେବାର୍ କଥା ଦେଇଦେଲି, ନୁନ୍ ଟିକେ ବି ଦେଇଦେଲି, ଆର୍ ଶାଗ୍କେ ମୁଇଁ ଘାଣ୍ଟି ଦଉଛେଁ। ମାନେ 20 ଟଙ୍କାରେ କିନି ଏତେଟେ ଶାଗ୍ ହେବାର୍ କଥା, ଯେନ୍ ଶାଗ୍ କିନି ଏତେ ମହରଗ୍ ରେ ବୁଆ, ମାଂସ ପଛେ ଖାଇ ପାରବ, ମାଛ୍ ପଛେ ଖାଇ ପାରବ, ଅଣ୍ଡା ପଛେ ଖାଇ ପାରବ, ଲେକିନ୍ ଇ ଶାଗ୍ ତୁନ୍ ନାଇଁ କେଁ, ଭେଜିଟେବୁଲ୍ସ ବୋଲବା ଜିନିଷଟେ ସାୟଦ୍ ଆର୍ ନସିବରେ ଖାଇବାର୍ ଲାଗି ନାଇଁ ବି ମିଲେ। ଆମର୍ ଦିନେ ଯଦି ଏତ୍କି ଟଙ୍କା ରେଟ୍ ହେଲାନ ବେଲେ ଆମର୍ ଛୁଆମାନଙ୍କର୍ ଦିନେ କାଣା ରେଟ୍ ନାଇଁ ହେବା, ହେଁ? ମାନେ ସବୁ ଜିନିଷ୍ର ରେଟ୍ ଖାଲି, ଧାନ୍ର ରେଟ୍ ବଢ଼ାଅ, ଧାନ୍ର ରେଟ୍ ବଢ଼ାଅ, ଧାନ୍ର ରେଟ୍ ବଢ଼ାଅ ବେଲେ ଯେତେବେଲେ ଧାନ୍ର ରେଟ୍ ବଢ଼ଲା, ସେତେବେଲକେ ଖତ୍ର ବି, ଭୁତିର ବି ତ ରେଟ୍ ବଢ଼ଲା ନା। ତାପରେ ଇନ ମୁଇଁ ମଡ଼ା ପିଠାକେ ଫାଲ୍ କରିଥିନି, ଆର୍ ଦେଖି ପାରୁଥିବେ କେନ୍ତା ଲାଗୁଛେ ଯେ, ଆରୁ ବହୁତ ହି ପରଫେକ୍ଟ ବନସି ବୋଲେ ତ ବହୁତ ହି ବଢ଼ିଆ ସିଝସି ବି। ତମେ ଖାଲି ଟିକେ ଥଣ୍ଡା କରବା ଜରୁରୀ ଅଛେ। ଥଣ୍ଡା କରି ସାରଲା ପରେ ତମେ ସିଝାବ, ଆର୍ ଗରମ ଗରମ ଯଦି ଦେବ ବେଲେ ଫାଟି ବି ପାରେ, ହେନ୍ତା କିଛି ଗ୍ୟାରେଣ୍ଟି ନାଇଁ ସେ। ତ ଦେଖି ପାରୁଥିବେ କେତେ ସୁନ୍ଦର ହେଇଛେ, ପୁରା ମସ୍ତ ଟେଷ୍ଟି ଟେଷ୍ଟି, ଆର୍ ବହୁତ ହି ସଫ୍ଟ ବି ବନିଥିଲା। ଆରୁ ଚାଉଲ୍ ମଡ଼ାରୁ କିନି ସୁଜି ମଡ଼ା ଟିକେ ଅଧିକା ହିଁ ଭଲ୍ ଲାଗ୍ସି। ତ ଇନ ମୋର୍ ସବୁ କବାର୍ ଯେତେବେଲେ ସରିଗଲା, ତ ମୁଇଁ ଭାବଲି ଚାଲ ଆମର୍ ଯେନ୍ ଦେବ୍ ବାବୁର ଯେନ୍ ଷ୍ଟୋର୍ ରୁମ୍ ଅଛି ନାଇଁ କେଁ, ଯେନ ଶାଗ୍ ତୁନ୍ ମାନେ ତାକର୍ ଗଦା କରସନ୍, ସବୁକେ ମୁଇଁ ରଖା ସଙ୍ଗା ଟିକେ କରିଦେସି। ଆର୍ ଦେଖ, ସିଆଡ଼େ ଟିକେ ବନ୍ଢା ଚତ୍ରା ବି କରିଦେବାଟା ଠିକ୍ ହେ। କେବେ କେବେ ବନ୍ଢା ଚତ୍ରା ବି କରୁଥିବାର୍ କଥା। ମୁଇଁ ତ ଏବେ ଭାବୁଛେଁ ଯେନ୍ ଏରିଆ ଅଛେ ପୁରା ସବୁ ସଫା କରିଦେମି। ଆର୍ ଯେନ୍ କେରେଟ୍ ନାଇଁ କେଁ, କେରେଟ୍ର ର୍ୟାକ୍ ଯେନ୍ ନାଇଁ ବନେଇଥିଲି କେଁ ମୁଇଁ, ଆମର୍ ଯେନ୍ ରନ୍ଧାଘର୍ ସାଇଡ୍, ହେନ୍ତା କିନି ଇଆଡ଼େ ବି ଗୁଟେ ବନେଇଦେମି। ଆପଣମାନେ କହେବେ ତ ଇଆଡ଼େ ଯଦି ବନେଇ କରି ସେନ ହିଁ ସାମାନ ପତର୍ ସବୁ ରଖଲେ କେତେ ସୁନ୍ଦର ଦିଶବା କହ କିନି? ତ କେବକେ ଘର୍ ବନାମୁ ସେ ଦିନଟା ଅଛେ। ଆରୁ ଏକ୍ଚୁଆଲି କିନି ଜିଇଁଥିଲେ ଯୁଗେ ରଜା ନାଇଁ ବୋଲସନ୍ କେଁ, ହେନ୍ତା ବଞ୍ଚିଥିଲେ ଆର୍ ବର୍ଷେ ବନାମା, ଆର୍ ବର୍ଷେ ବନାମା, ନାଇଁ ହେଲେ ତ ଆର୍ ବର୍ଷେ ବନାମା, କେନ୍ ଦେଖିଛେ କେବେ ବନାମା ଯେ। ତ ଇନ ଇଟା ଲାଇଟ୍ କନ୍ଦା, ଯେନ୍ଟା କି ମତେ ପଚରାସନ୍, ହର୍ ଭିଡ଼ିଓରେ ମୋର୍ ଗୁଟେ ହିଁ କମେଣ୍ଟ ଆସିଛି, ଲାଇଟ୍ କନ୍ଦା ବେଲେ କାଣା ବୋଲିକରି। ତ ଆପଣମାନେ ସାଇଡ୍ କାଣା କହେସନ୍ ଇ କନ୍ଦାକେ ଯେ ମତେ ବତାବେ ଜରୁର ସେ। ତ ଫ୍ରେଣ୍ଡସ୍, ଆପଣମାନଙ୍କ ସାଙ୍ଗେ ଗୋଟେ କଥାଟେ ସେୟାର କରବାର ଅଛି, କାରଣ ମୋର୍ ମନ୍ ଭିତରେ ଅଛି, ତ ହେଥିର୍ ଲାଗି ଆପଣମାନଙ୍କ ସାଙ୍ଗେ ବି ସେୟାର କରୁଛେଁ। କିଛି ଗଲତ ୱେରେ ନାଇଁ ନେବେ, ନାହେଲେ ଫିର୍ ମତେ ଫିର୍ ଗୁଏଲ୍ ଲାଗିଟା ନି ବୋଲସନ୍ କେଁ। ତ ମୁଇଁ ପଢ଼ା ପାଠକେ ମାତ୍ର କାହାର ସାଙ୍ଗେ ଗୁଏଲ୍ ନାଇଁ ଲାଗେ, ମାତ୍ର ଫିର୍ ବି ମତେ ଗୁଏଲ୍ ଲାଗି ବୋଲି ନାଁ ପଡ଼ିଛେ, ଚାବରିଟା ବୋଲିକରି। ତ ଯାହାକେ ବି ମୁହେଁ ଜବାବ ଦେସି କିନି ହେଥିର୍ ଲାଗି। ତ କିଛିଟା ଶାଶୁ ଶ୍ୱଶୁର ଥିସନ୍, ଯେନ୍ ମାନେ କି ପିଲାର୍ କମେଇ ଉପରେ ତ ନଜର ରଖସନ୍, ଲେକିନ୍ ବହ କି କିଛି ବୋଲି କରି ନାଇଁ ଭାବନ୍, ପରଟା ପର୍ ବୋଲି କରି। ଲେକିନ୍ ଯେତେବେଲେ ସେ ପିଲା ଅସୁବିଧାରେ ଥିସି କିନି, ସେତେବେଲେ ସେ ବହ ହିଁ ସାଙ୍ଗେ ଥିସି। ଯେତେବେଲେ ଭିନେ କରିଦେସନ୍ ଚଉଲ୍ ଦାଇଲ୍ ନାଇଁ ଦେଇକରି, ସେତେବେଲେ ବହ ହିଁ ସଂଘର୍ଷ କରିଥିସି ତାର୍ ସାଙ୍ଗେ। କିଛିଟା ଶାଶୁ ଶ୍ୱଶୁର ଥିସନ୍, ସେମାନକେ ଆମେ କିନି ସବୁ ଜିନିଷ୍ ଦଉଥିମୁ, ଚଉଲ୍ ଦାଇଲ୍ରୁ ନେଇକରି ଶାଗ୍ ତୁନ୍ରୁ ନେଇକରି ସବୁ କିଛି ଆମେ ଦଉଥିମୁ, ଲେକିନ୍ ଭଲ୍ କାହାକେ କହେସନ୍ ଜାନିଛ? ଯେନ୍ ତାହାକେ କିଛି ନାଇଁ ଦଉଥିବା। କିଛିଟା କେବେ ଘିନି କରି ନାଇଁ ଖଉଥିବେ, ତମର୍ ଜମି ବାଡ଼ି ତକ୍ ତମେ ଛାଡ଼ି ଦେଇଥିବ, ସବୁ ଜିନିଷ୍ ଯାହାକେ କରିଦେବେ ତାହାର୍ ଲୋକ କିଛି ଆସ୍ ନାଇଁ କରନ୍। ବାକି ଯାହାକେ ନାଇଁ କେଁ କାଣିରେ ଆଙ୍ଗୁଠି ଏତ୍କି ବି ନାଇଁ ଦେଇଥିବେ, ତାହାନୁ ସବୁ କିଛି ଆସ୍ କରୁଥିସନ୍। କିଛିଟା ଶାଶୁ ଶ୍ୱଶୁର ଅଛନ୍, ଯେନ୍ମାନେ କି ପିଲା ଭଲ୍ ବେଲ୍କେ କିନି ଠିଆ ହେସନ୍, ଆର୍ ଦୁଃଖ୍ ଟାଇମ୍ରେ କିନି ଆମେ ନାଇଁ ଜାନୁ ବୋଲିକରି ପଛ୍ କରିଦେସନ୍। ଆର୍ ସେ ବହର୍ ବି ଆସ୍ କରସନ୍ ଯେ ଆମର୍ ମଲା ବେଲ୍କେ ଆମକେ ସକଲିବା, ଆମର୍ ଗୁମୁତ୍ ସକଲିବା, ଆରୁ ଆମକେ ଭଲ୍ କରି ଦଶା କିରିୟା କରବା ବୋଲିକରି। ଲେକିନ୍ ସେ ବହକେ ଯେତେବେଲେ ଦୁଃଖ୍ ପଡ଼ିଥିସି, ସେ ବହକେ କେତେବେଲେ ଘାଏ ଠଟେ ନାଇଁ ଦେଖନ୍, ଘାଏ ପଚରେ ନାଇଁ ଦେଖନ୍। ପରର୍ ବହମାନକେ କିନି ଭଲ୍ ଭଲ୍ ବୋଲୁଥିବେ, ନିଜର୍ ବହକେ କିନି ଟିପି ଆଁଖତି ନାଇଁ ସହୁଥିବେ। କିଛିଟା ଶାଶୁ ଶ୍ୱଶୁର ଅଛନ୍, ଛୋଟ୍ ବେଲେ ତ କିନି ଛୁଆ ପିଲାକେ ବହର୍ ଛୁଆ ପିଲା ବୋଲିକରି ଠଟେ ନାଇଁ ଦେଖୁଥିବେ। ଯେତେବେଲେ ବୁଦ୍ଧି ସମ୍ଭା 10-12 ବର୍ଷ ହେବା, ସେତେବେଲକେ କିନି ଆମର୍ ନାତି ନତରା ବୋଲିକରି ପରୁଆ ଉଡ଼ି ଜାନଲେ ଆମର୍ ପରୁଆ ଏ ବୋଲିକରି କହେସନ୍। ସେ ଟାଇମ୍ରେ କାହିଁ ଯେ ଥିସି, ଯେତେବେଲେ ବହକେ ଜରୁରତ୍ ଥିସି, ବହର୍ ଦେହ ଖରାପ୍ ଥିବା କି ବହର୍ କିଛି ଅସୁବିଧା ଥିବା, ସେତେବେଲେ କାଏଁ ଯେ ଠିଆ ନାଇଁ ହୁଅନ୍? ସେତେବେଲକେ କାଏଁ କାଜେ ପଛ୍ କରିଦେଇଥିସନ୍? ଆର୍ ନିଜର୍ ଟାଇମ୍ରେ ସେ ଜିନିଷ୍ ମାନେ ସବୁ ଗୁଟେ ଗୁଟେ କରି ସୋର୍ ଆସୁଥିସି। ସମାଜ୍ ବାଲେ ବି ଦେଖ କେତେ ମହାନ୍। ବହକେ ଯେତେବେଲେ ଦୁଃଖ ଦିଶୁଥିବା, କିଏ ଆସିକରି ପଦେ ନାଇଁ କହିଛେ, ତୋର୍ ବହକେ ଦୁଃଖ ଧରିଛେ ବେଲକେ ତୁଇ କାଁ କାଜେ ନାଇଁ ସକଲୁଛୁ? ତୋର୍ ଦିନ ବି ତ ଅଛେ, ତୋର୍ ଦିନ ବି ତ ସକଲିବା। ସେ ଜିନିଷଟା ନାଇଁ ଦେଖନ୍। ଯେତେବେଲକେ କିନି ଶାଶ୍ ଶଶୁର ଯେତେବେଲେ ଦିହାଁ ଖରାପ ହେବା, ସେମାନେ ଖଟେ ଲଟକିବେ, ମରବାର୍ ଟାଇମ୍ ଆସବା, ସମାଜ ବାଲେ ଆସିକରି କାଁ ବଲବେ ଜାନିଛ? ତୋର୍ ପିଲା ଗୁଟେ ପାଇଥିଲା ବୋଲିକରି ସିନା ତୁଇ ଖଟି ଆସ୍ଲୁ, ଘର୍ ଦୁଆର୍ କରିକରି ରହେଲୁ, ପିଲା ନାଇଁ ପାଇଥିଲା ଆସିତି ତୁ କେଁ, ତୁଇ ତ ସକଲିବୁ ଏଖା ବୋଲିକରି। ସେତେବେଲକେ କାଁ କାଜେ ନାଇଁ କହନ୍ ଯେ ତୋର୍ ବହ ବି ତ ତୋର୍ ପିଲା ପାଇଥିଲୁ ବୋଲିକରି ଆସିଛେ, ନା ତୋର୍ ଟୁକେଲ୍କେ ବିହା କରିଦିସି ତୁ କେଁ ବୋଲିକରି କାଁ କାଜେ ନାଇଁ କହନ୍? ଯଦି ଆମେ ଘରକେ ଆସିଛୁଁ, ତ ଆମେ ତାକର୍ ଲାଗି କାଣା ନାଇଁ ସହୁଛୁଁ? ସବୁ ଜିନିଷଟା ଆମେ ସହୁଛୁଁ। ପିଲା ଜନମ୍ କରବାରୁ ନେଇ କରି, ଘର୍ ସକଲିବାରୁ ନେଇ କରି, ଆମର୍ ନିଜର୍ ଘର୍ ସଂସାର୍ ଆମେ ନିଜେ କମେଇ କରି ଘର୍ ଦୁଆର୍ କରୁଛୁଁ, ନିଜେ କରି କରି। ଇଟା ମୁଇଁ ମୋର୍ ଶାଶ୍ ଶଶୁରକେ ନାଇଁ ଶୁନାବାର୍, କିଛି ଶାଶ୍ ଶଶୁର୍ ଅଛନ୍, ଯେନ୍ ମାନେ କି ଏନ୍ତା ଥିସନ୍। ମୋର୍ ମନ୍ ଭିତରେ ବହୁତ ଖଟକିସି ଜିନିଷଟା। କାଣା ଲାଗୁଛେ ଆପଣମାନଙ୍କୁ? ମୋର୍ ଶାଶ୍ ଶଶୁରକେ ଶୁନଉଛେଁ? ବିଲକୁଲ ନାଇଁ। ସେମାନେ ଆମକେ ଯାହା ବି କରିଦେଇଛନ୍, ବହୁତ ହି କରିଦେଇଛନ୍ ବାଗିର୍ ଲାଗ୍ସି। ପିଲା ପାଇଛନ୍, ପିଲା ଯଦି ପାଇଛନ୍, ବହ ବି ପାଇଛନ୍। ଆମକେ ଆମର୍ ବୁଆ ମା ମିଶୋରୁ ଡାଉନଲୋଡ୍ ନାଇଁ କରି, ଆମକେ ବି ଆମର୍ ବୁଆ ମା ହେ କଷ୍ଟ ଦୁଃଖ ପାଇକରି ହେ ଟୁକେଲ୍ ମାନକେ ଜନମ୍ କରିଥିସନ୍। 4 ଲାଖ୍ 5 ଲାଖ୍ ଟଙ୍କା ସରେଇ କରି କମ୍ ସେ କମ୍, ଆର୍ ବେଶୀ ସେ ବେଶୀ 10-15 ଲାଖ୍ ସାରି କରି ବିହା ବରପନ୍ କରି କରି ଦଉଛନ୍। ସେଟାର୍ ସୁଖ ସୁବିଧା ବୋଲିକରି ଯେତେ ଜିନିଷ୍ ଦେଇଥିସନ୍, ସେଟା ସଭେ ୟୁଜ୍ କରସନ୍। ଟୁକେଲ୍ ମାନେ ବି ମାନେ ସୁଖେ ସୁଖେ ନାଇଁ ଆସ୍ତନ୍। ମାହାଲିଆ ବୋ ହେ ଜିନିଷଟା କହୁଛେଁ। ଖାଲି ପିଲାମାନକେ କରିଦେଇଥିସନ୍, ଟୁକେଲ୍ ମାନେ ବି ହେତ୍କି ସରାସନ୍। ବାକି ଟୁକେଲ୍ ମାନକର୍ ଇଜ୍ଜତ୍ ପାଞ୍ଚ ପଇସା ନାଇଁ ଥାଏ। କାଏଁଥିର୍ ଲାଗି? ସେଟା ପରର୍ ଘରନୁ ଆସିଛେ। ସବକେ କିନି ନିଜର୍ ଗୁଟେ ଘର୍ ବନାବାର୍ କଥା। ଟୁକେଲ୍ ମାନକେ ନିଜର୍ ଘର୍, ନିଜର୍ ଦୁଆର୍ ନିଜେ ବନାବାର୍ କଥା, ନିଜେ କହିପାରବାର୍ କଥା ଯେ ମୁଇଁ ମୋର୍ ଘରେ ରହୁଛେଁ। ଯଦି ପିଲାକେ ପଢ଼େଇ କରି ବଡ଼୍ କରୁଛନ୍, ଚାକିରି ବାକିରି ଲଗଉଛନ୍, ଟୁକେଲ୍ ବି ତ କାମ୍ କରୁଛେ ନା। ସେ ବି ପାଠ୍ ପଢ଼ିଛେ, ସେ କାଣା ଚାକିରି ନାଇଁ କରିପାରତା? ଲେକିନ୍ ସେ ତାର୍ ଯେନ୍ ତାର୍ ସ୍ୱାମୀର୍ ଘର୍ ବାଟୁ ଯେନ୍ ଛୁଆ ପିଲା ଯେନ୍ ପାଇଥିସି, ସେମନକେ ଟାଇମ୍ ଦେସି। ସେ ଯେନ୍ ତାର୍ ବୁଆ ମା ଜାଗାତି ଯେନ୍ ଶାଶ୍ ଶଶୁର୍ ପାଇଥିସି, ସେମନକେ ଟାଇମ୍ ଦେସି। ତାର୍ ବୁଆ ଘର୍ ଜାଗାତି ଯେନ୍ ଶାଶ୍ ଘର୍ ପାଇଥିସି, ହେ ଜାଗାକେ ଟାଇମ୍ ଦେସି। ସତ୍ କଥା କେନି କହ, ବେଶୀ କିଛି ନାଇଁ କହ ଫିର୍, ନାଇଁ ତ जंग हो जाएगा, जंग। ମୋର୍ ସୋଚ୍ କହେଲି ଇଟା, ଯେନ୍ଟାକି ମୁଇଁ ଦେଖୁଛେଁ ପାଖେ ଆଖେ, ଯେନ୍ଟାକି ମୁଇଁ ବୁଝିଛେଁ। କଥାରେ କଥା ବେଙ୍ଗ୍ ଲତା କାଏଁ ବେଙ୍ଗ୍ ଢୁରା ବେଙ୍ଗ୍, ହେନ୍ତା ବାଗି କଥା ମୋର୍ ପାଖେ ବି ଅଛେ। ଆର୍ କଥା ଯଦି ଘାଏ ଷ୍ଟାର୍ଟ ହେବା ବେଲେ ସେ କଥାରେ ଶେଷ ହେବାର୍ ନାଁ ବି ନାଇଁ ନିଏ। ଆର୍ ସେତ୍କି କଥା କହି କହି କରି ମତେ ଏତ୍କି ଭୋକ୍ ଲାଗଲା ଯେ ମୁଇଁ କଥା କଥାରେ ଖାଇ ବି ପକାସି। ତ ଇନ ତାପରେ ବରି ଟିକେ ଭାଜି ପକାଲି, ପାତଲ୍ ଘଣ୍ଟା ପିଆଜ୍ ଟିକେ ଛକ୍ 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 କରି କାଟିଦେଲି। ଆର୍ ବାଇଗନ୍ କିନି ସବୁ ହିଁ ପୁଡ଼ିଥିଲା ବୋ, ମାନେ ପୁଡ଼ିଥିଲା କାଁ କିରା ଖାଇଥିଲା, ଟିକେ ଜଷ୍ଟ ଖାଲି ବାହାରିଲା। ତ ସେନ ବରି ଟିକେ ଦେଇକରି କିନି କଚା କଚା ଚଟକିମି ଆର୍ ଦେବ୍ କେନା ରଖିଦେନା, କାରଣ ମୁଇଁ ଦୁଇ ଲୋକର୍ ଲାଗି ହିଁ ବନାମି ବୋଲିଥିନି। ଲେକିନ୍ ସେତ୍କି ଟାଇମ୍ ଭିତରେ କାଁ କରବ, ସେ ବାଇଗନ୍ଟା କିରା ଖାଇଥିଲା, ଆର୍ କିରା ଖାଇଥିଲା ଜିନିଷ୍କେ ରାନ୍ଧବାର୍ ଲାଗି ମତେ ବିଲକୁଲ ଭଲ୍ ନାଇଁ ଲାଗେ। ଭଲ୍ କାଣା, କାହାକେ ବି ଭଲ୍ ନାଇଁ ଲାଗେ। ତ ଟିକେ ଜଷ୍ଟ ବାହାରିଲା ବେଲକେ କିନି ଭଲ୍ ପାର୍ଟ ଟିକେ ବାହାରିଲା କିନି ସେ ଭଲ୍ ପାର୍ଟକେ ଟିକେ ବାଗିକେ ମୁଇଁ ଚଟକି କରି ଖାଇଦେମି। ଆର୍ ମିର୍ଚା ମୁର୍ଚି ଟିକେ ଦେଇଛେଁ ବନେ କରି, ଆର୍ ଇଆଡ଼କେ କିନି କମଲା ଟିକେ ଚଟକିଛେଁ, ସେନ କାଖେ ଟିକେ ଦେଇକରି। ମା ଗୋ, ବିଶ୍ୱାସ କରବେ, ପଖାଲ୍ ସାଙ୍ଗେ ବାସି ସାଙ୍ଗେ ଯେନ୍ ଟେଷ୍ଟ ଲାଗ୍ସି ନାଇଁ କେଁ, ମାନେ ଯେନ୍ ମାନେ ଆମର୍ ବାଗି ଚଟୋରି ଲୋକ୍ ମାନେ ଅଛନ୍ କିନି, ସେମାନେ ହିଁ ଚାଟି ଜାନଛନ୍, ଆର୍ ବାକି କିଏ ନାଇଁ ଜାନେ। ମାନେ ଇ ଯେନ୍ ପ୍ରକାର ଟେଷ୍ଟ ନାଇଁ କେଁ। ତାପରେ ଭାଜି ଶାଗ୍ ଟିକେ ନେଇଛେଁ, କାରଣ ଆଇ ଅଂଶିକା ତ ଭାଜି ଶାଗ୍ ଖାଇବେ ନାଇଁ ଖାଇବେ କିଛି ଗ୍ୟାରେଣ୍ଟି ନାଇଁ ସେ, ହେଥିର୍ ଲାଗି। ତାପରେ ପଖାଲ୍ ଗରମା ଗରମ। ଇନ ମୋର୍ ଆୟୁ ବି ହାତ୍ ଧୁଇ କରି ଆସ୍ଲାନ। ଆମର୍ ଘରେ କିନି ଧୋଇ ହାତ ଖାଅ ଭାତ, ଯଦି ନାଇଁ ଧୋଇବ ହାତ, ତାକେ ନାଇଁ ମିଲିବ ଭାତ। ଆମର୍ ଘରେ ଇଟା ରୁଲ୍ ରେଗୁଲେସନ୍ ପୁରା ଭଲସେ ମାନେ ଫିକ୍ସ ଅଛେ, ଯେନ୍ ମାନେ ଚୁଆଁଶାଲ୍କେ ଯାଇକରି ରେତି ରେତି ହାତ୍ ଧୁଇବ, ତାପରେ ଯାଇକରି ଭାତ୍ ଖାଇବାର୍ ଲାଗି ମିଲବା। ଆର୍ ମୁଇଁ ବି ସଫା ସୁତରା ଟିକେ ଧ୍ୟାନ୍ ଦେସି। ତ ଇନ କମଲା କୁମଲି ଖାଇଲୁ, ମାନେ ପଖାଲ୍ ପୁଖଲି ଖାଇଲୁ ଆରୁ। ହଁ ଗୋ ସାଙ୍ଗ ରଜୁଲି, କେନେ ଯାଇଥିଲ ଚାଲି? ୟେସ୍, ଭଲ୍ ଭଲ୍, ଭେରି ଗୁଡ୍। କାଁଟା କରୁଛ ହୋ? କାଁଟା ଠାମୁଡୁଛ? ଡେଲି ଡେଲି ବିଚରା ବଜାର ଯାଇ କରି। ଜିନ୍ଦଗି ଝଣ୍ଡ। ତମର ସେ ଜନା ଦେଖ, ସବ୍ ଗାଜି ଦେଇଥିଲା ଦେଖ। ତମେ ସେନା ଗାଜି ନି ଦେବେ ହେଲ। ଗାଡ଼ି ସାନ୍ ଧର, ହାରେ। ମତେ ଅଣ୍ଟା ଦୁଖୁଛେ, ସୁଜା ଗୋଟେ ଦେଇ ହେଇଛେ। ଆଜ୍ 20 ଟଙ୍କାର ଭାଜି ଶାଗ୍ ଘିନ୍ନି ଯେ ନାଇଁ କହନା, ଯେତେ ଖଣ୍ଡ ଶାଗ୍ ହେଇଛେ ଯେ। ପୁରା ଗା ଦେଖନା। ହଁ। ଦାନ୍ତେ ବି ନାଇଁ ପାଏ। କବାର୍ ଆମେ କରୁଥିଉଁ। ଅଣ୍ଟା ଦୁଖତେଲ୍ ଦୁଖତେଲ୍। ଖାଇ ସାରଲେ ଯିମା ହେନ୍ତା ହେଲେ। ହସ୍ପିଟାଲ ଯିମୁ ରେ, ଆମର୍ ଗାଁ ହସ୍ପିଟାଲ। ତାରପରେ ଦେବକେ ଆମର୍ ଦେଇଥିଲି ମଣ୍ଡା ପିଠା କଢ଼େଇ ସଙ୍ଗେ ଆନିକ, ଦେଖୁଛ କି ନି ଖଉଛନ୍। ଆର୍ ଅଂଶିକା ମୁଇଁ ସିଙ୍ଗ ଥିଲାଟା ଖାଇମି ବୋଲସି, ଆର୍ ଦେବ ବୋଲଛନ୍ ମୁଇଁ ମୋମୋ ବାଗିଟା ଖାଇମି ବୋଲଛନ୍। ତ ଇନୁ ତାରପରେ ଭିଡିଓଟାକେ ମୁଇଁ ଶେଷ କରିଥିଲି। आज मेरा बीवी ने क्या बनाया है देखो, सूजी का मोड़ा पिठा।